ଟିକେ ବାଗିର୍ ପଏଣ୍ଟରେ ଥିଲୁ। ମୁଇଁ କହେବାର୍ ଲାଗି ଚାହେମି, ଟିକେ ଜୁମ୍ ଯଦି କରିହେବା, ପାଖାପାଖି 100 ମିଟର ଦୂରେ ଥିଲୁ, ଇହାଦେ 100 ମିଟର ପାସ୍କେ ଆଇଛୁଁ। ଆଉ ଡେଡ୍ ବଡି କହେମା କି ସନ୍ଦେହଜନକ ମୃତ୍ୟୁ, କିଛି ଅଭିଯୋଗ ଆସୁଛେ ନିଜେ ସୁସାଇଡ୍ କରିଛନ୍ ବୋଲି, କିଛି ପ୍ରତିକ୍ରିୟା ସୃଷ୍ଟି ହଉଛେ ମର୍ଡର କରିକି ଝୁଲେଇ ଦିଆଯାଇଛେ ବୋଲି। ସାଇଣ୍ଟିଫିକ୍ ଟିମ୍ ଆସୁଛନ୍, ଯେନ୍ଟା ଡେଟ୍ ଦେନି ବୌଦ୍ଧରୁ। ଆଉ ଏଟା ଦେଖିପାରୁଥିବେ, ଚାଷ୍ ବି ହେଇଛେ, ଚାଷୀମାନେ ଚାଷ୍ ବି କରିଛନ୍। ଟିକେ ଆଗରୁ ଗୁଟେ ଚାଷୀଟେ ପାଏନ୍ ଧରଉଥିଲେ, ତାହାକୁ ପ୍ରଭାବ ନାଇଁ ପଡ଼ି ଇ ମୃତ୍ୟୁ। କାଏଁ ସେ ଜଣେ ଚାଷୀ, ଚାଷ୍ ସିଜନ୍ ଇଟା, ଆଉ 10 ଦିନ 15 ଦିନ ପରେ ଧାନ୍ ଯେତେବେଲେ ହେଇଯିବା ସେ ଦାଏବେ। କିନ୍ତୁ ସର୍ବୋପରି ପୁଲିସ ଉପରେ ରହେଲା, ପୁଲିସ ଉପରେ ପ୍ରଶ୍ନ ଉଠୁଛେ। ଭାବେ କୁକୁର ଆଏଲା ପରେ ଇ ମ୍ୟାଟରକେ କେନ୍ ରୂପରେ ଦର୍ଶକମାନଙ୍କର ବା ପବ୍ଲିକ ମାନକୁ କଦଲିପାଲି ଗାଁରେ, ଭେଡ଼େନ ବ୍ଲକ, ବରଗଡ଼ ଜିଲ୍ଲା କଦଲିପାଲି ଗାଁରେ ଇ ମୃତ୍ୟୁଟା ପ୍ରକୃତରେ ଇ ଏରିଆ ସାରା ଚାଞ୍ଚଲ୍ୟ ସୃଷ୍ଟି କରି ନେଉଛେ। ରୋଡ ନୁ ଯେନ୍ ମାନେ ବି ଯାଉଛନ୍, ଅଟକି ଯାଉଛନ୍, ପାହା ତାକର ଅଟକି ଯାଉଛେ, ଗାଡ଼ିର ଚାବି ବନ୍ଦ ହଉଛେ, ଆଉ ଥରେ ନଜର ପକଉଛନ୍ କେନ୍ତା ହିସାବେ ସେ ମୃତ୍ୟୁ ହେଇଛେ। ଆର୍ ସେ ଲୋକ ଫୁସୁର୍ ଫୁସୁର୍ ବି ଶୁଭୁଛେ। ଆଉ ଲାଲ କଲରର ଯେହେତୁ ଡ୍ରେସ୍ ହେ, ସେଟା ବି ରୁଡୁ ଦେଖଲା ବେଲକେ ଦକ୍ କରୁଛେ। ଇ ବାବଦରେ ଫେର୍ ଆଗକେ ଅପଡେଟ୍ ଦେମା। ତାକର ଭିଣେଇ କି? ତାକର ଭିଣେଇ କି?